ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଉ ଆଜ୍ ଭିଡ଼ିଓ ଷ୍ଟାର୍ଟ କଲିନ। ଏଖେନ୍ ବୁଲବୁଲକେ ଟିଉସନ୍ ନେଇ ଯାଉଛେଁ ମୁଇଁ ଏଖେନ୍। ଦେଖୁନ୍ ଇଟା। ଦେଖୁନ୍ ଆମର୍ ବାହାରର୍ ଭିଉଟା। ଟାଇମ୍ ପଛେ ପଛେ ଯିସି ନା? ପରବର୍ତ୍ତୀ। ପରବର୍ତ୍ତୀ ନା? ନାଇଁ, ନାଇଁ, ପରବର୍ତ୍ତୀ। ପୂର୍ବବର୍ତ୍ତୀ। ପୂର୍ବବର୍ତ୍ତୀ। ପରବର୍ତ୍ତୀ। ପରବର୍ତ୍ତୀ। ଦେଖୁନ୍, ଇଟା କୁକୁର୍ ଗୁଟେ ଆମର୍ ଗେଟ୍ ନିକେ ଡେଲି ଆଏସି କୁକୁର୍ଟା ପୁରା। ଆଉ ଯାହା ମଇଲା କଚରା ଫିକିଥିସି ସବୁ ଖାଏସି କୁକୁର୍। ଇଟା ଦିଟା ଭି ସବୁ ଦିଆ ହେସି କୁକୁର୍ ମାନକେ ଖାଏବାର୍ ଲାଗି। କେନ୍ ଘରେ ମରିଗଲା ଦେଖେଇଦେବି, ହେଁ। ଦେଖୁନ୍, ଇଟା ଛୁଆମାନେ ଆମର୍ ଖେଲୁଛନ୍। ଆଉ ଇ ଗଛେ ଦେଖୁନ୍, ମୁଇଁ ଆପଣମାନଙ୍କୁ ଜୁମ୍ କରି କରି ଦେଖଉଛେଁ, କେନ୍ତା ବଢ଼ିଆ ଲେମ୍ବୁ ଫୁଲିଛେ ଦେଖୁନ୍ ତ ଆଜି। ଲେମ୍ବୁ ଗୁଡ଼ା ଏଇଟା। ଏଇଟା ବିହାରୀ ଘର ଏ, ବିହାରୀ ଲୋକ୍ ଇନେ ରହେସନ୍ ସବୁ ଇଟା। ଆଉ ଦେଖ, ହ୍ୱାଇଟ୍ କଲର୍ ଗୁଟେ ମୁର୍ଗା, ଛେଲି ଗୁଟେ ଅଛେ ଦେଖୁନ୍ ତ ଦେ। ଆଉ ବ୍ଲାକ୍ କଲର୍ ଗୁଟେ ଅଛେ ଇଟା। ଇଟା ସବୁ ସଣ୍ଡେ ଦିନ ଆମର୍ ଇଠାନେ କଟିଂ ହେସି ଇଟା ଛେଲି, ସଣ୍ଡେ ଦିନ। ଆଇ ଦିଆ। ଦୌଡ଼ି ଦେ, ଦୌଡ଼ି ଦେ। ବୁଲବୁଲକେ ଦେଖୁନ୍ କେନ୍ତା ଦୌଡ଼ିକିରି ଆଇବା ଯେ, ଛେଲ୍‌କେ ଡରୁଛେ ଆଦେ। ଦୌଡ଼ି ଦେ। ଦୌଡ଼ି ଦେ ନା ଘିର୍ କରି, ହେଦି ମୁହଁ ପଛରେ ଦୌଡ଼ି ଦେ। ଦେଖୁନ୍, ଏନେ ଛୁଆଗୁରା ବି କେନ୍ତା ଖେଲୁଛନ୍ ଯେ। ए माँ, क्यों माचिस लगा रहे हो? जल जाएगा। हाँ, हैं? वो जो लड़का मर गया था, वो वहाँ पर था ना उसका घर। हाँ, हाँ। खाना खाई है? हाँ? खाना? क्या सब्जी? गोभी आलू का सब्जी। का कहलू? गोभी आलू। ये कौन है रे? हाँ, बबली। तुम्हारा घर है? हाँ? ओहो। हम लोग की दोस्त है। बबली है ये कि बुलबुल है? बबली। ये देखो टेम्पू, दो टेम्पू है वहाँ पर। ସରି, ମୁଁ ଓଡ଼ିଆରେ ହିନ୍ଦୀ, ମାନେ ସମ୍ବଲପୁରୀ ଭାଷାରେ ମାନେ କାଣା କି ଭିଡ଼ିଓଟା ବନଉଛେ ବେଲେ ହିନ୍ଦୀ ଭାଷା ହେଇଯାଉଥିଲା ମୋର୍, ମାଫ କରବେ। ଯା, ଏଠିକି ଆଣେ। ହେ, ନେ ପାଞ୍ଚଟା ଇଏ କର, ପାଞ୍ଚଟା ବି, ବିଗ୍ ବବୁଲ୍ ପାଞ୍ଚଟା। ଗୋଟେ ଭିଡ଼ିଓ ଏଟା। ଗାଡ଼ି ଚଲଉଛେ। ତୁଇ କାଁ ଦେଖୁଛୁ ହେଟା? ତୁଇ ଦେଖୁଛେ ଆମର୍ ହେଦି। କେନ୍ତା ବାଇକ୍ ଚଲେଇଛେ କେନ୍ତା। ଆରାମସେ ଚଲଉଛେ ପୁରା। ହଁ। ପଲେଇ ଯାଇଥିବେ ନା ଭାଇ ସେଗୁରା। ହଁ, ହଁ। ପଛେ ପୂର୍ବବର୍ତ୍ତୀ ନୁ ଦିଶେ ନା ହେଟା? କାଣା? ପୂର୍ବବର୍ତ୍ତୀ ନୁ ଦିଶେ ନା ହେଟା? କେନ୍ଟା କି? ହେ ଟାଇମ୍ଟା। ଟାଇମ୍? ହଁ। ହଁ। ପୂର୍ବବର୍ତ୍ତୀ ମାନେ କାଣା କତ? ପଛଟା ହେଲା ଆଗଟା। ହେଁ? ଆଗଟା। ପୂର୍ବବର୍ତ୍ତୀ ଆଗଟା? ପରବର୍ତ୍ତୀ ଆଗଟା। ପୂର୍ବବର୍ତ୍ତୀ ପଛଟା। ଆଜ ହେ ଘରେ ମରିଗଲା, ହେ ଘରେ, ହେ ଘରେ। ହେ ଯେନ୍ ଗଞ୍ଜ ଗୁଟେ ଅଛେ, ଗାଏ ଗୁଟେ ଶୁଇଛେ, ଦେଖୁଛୁ? ଗାଏ ଗୁଟେ ଶୁଇଛେ ଦେ। ହଁ, ଆଚ୍ଛା, ଖେଲୁଛନ୍। କ୍ରିସ୍ ସାହୁ। ପଳେଇ ଆସିଲାନି କ୍ରିସ୍। ଇ କେତେ ପଢ଼୍ସି ଯେ? ଶିଶୁ ମନ୍ଦିରେ? ଯା। ଗୋବର୍ ଏଇଟା କାନ୍ଥି ମାନକେ ଲଟକା ହେଇଛେ, ଦେଖ ଗୋବର୍ ଗୁଡ଼ା। कोई आउट नहीं है, कोई कैच किया था, कोई कैच किया था। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆମର୍ ଘର୍ ଇଟା ଏ, ସେ ହେଫାଲଟା ଯେନ୍ ହ୍ୱାଇଟ୍ ଗୁଟେ ସ୍କର୍ପିଓଟେ ଠିଆ ହେଇଛେ, ସେଟା ହିଁ ହେନ୍ ରହେସୁଁ ଆମେ। ଆଉ ଇଟା ଗୁଟେ ଆମର୍ ଷ୍ଟାଫ୍ ଜଣେ ରହେସନ୍ ଏଥି, ଇ ଘର୍ ଥି। ଆଉ ଇଆଡ଼େ ଏନ୍ତା ଅଛେ, ଇଆଡ଼ର୍ ଭିଉ ଏନ୍ତା ଅଛେ ଏଥି। ଆମେ ରହୁଛୁଁ ଏରିଆଟେ। ଦେଖୁନ୍ ତ, ଉପରକେ ଯିମା ଆମେ। ଏଇ ଦେଖୁନ୍, ଏଟା ସାଇ ଭୁବନ କରସନ୍, ଆମର୍ ସାମ୍ନାଥି ଅଛେ ଇ ଘରଟା। ଆର୍ ତାର୍ ସାମ୍ନାଥି ଟ୍ରାକ୍ଟର ଯାଉଛେ। ଇଆଡ଼େ ବନରା ଅଛେ ଏଇଟା ସବୁ। ସିଆଡ଼େ ଦୌଡ଼ା ପଜା ହଉଛେ। ପାଖ ସାମ୍ନାଥି ଟାୱାର ଖଣ୍ଡେ ଅଛେ।